ସବୁ ଛୁଆମାନକୁ କୁନା ଚାଚା ଆରୁ ରନକ ଭାଇର ଜୁହାର। ତମେ ତ ଜାନିଛ, ଓଡ଼ିଶା ସରକାର ଆମର୍ 11ଟା ଜିଲ୍ଲା ଯେନ କରୋନା ମହାମାରୀ ଟିକେ ବେଶୀ ବଢୁଛେ, ସେଟାକେ ଶନିବାର ରବିବାର ସଟଡାଉନ ଘୋଷଣା କରିଛନ୍। ଆର୍ ଇ ସଟଡାଉନର ନିୟମକେ ମାନିକରି ତୁମେ ସଭେ ଘରେ ଅଛ। ମୁଇଁ ଯେନ୍ତା ଜବାବ କରିଥିଲି, ଶନିବାର ରବିବାର କଥା ନି କହେମି ବୋଲିକରି, ଆଏଜ୍ ଶନିବାର କଥାନି ଫେର୍ କହୁଛେଁ। ଶୁନବ, ଆଝିରର୍ କଥାନି ବଢ଼ିଆ କଥାନିଟିଏ। କଥାନିର୍ ନାଁ କାଣା ଜାନିଛ? କାଠକାଟୁ ଆର୍ ସୁନାର୍ କୁଢ଼େର୍। ଶୁନବ? ଶୁନ, ଇଟା ବହୁତ ଦିନର୍ ତଲର୍ କଥା ଏ। ଗୁଟେ ଗାଁ ଥି ଗୁଟେ କାଠକାଟୁଟେ ରହୁଥିଲା। ବଏଲେ ଜଙ୍ଗଲୁ କାଠ କାଟିକରି, ଶୁଖା କାଠ ହଉ, କାଟିକରି ସେ ବିକିକରି ତାର୍ ପେଟ୍ ପୋଷୁଥିଲା। ତ ଦିନେ କାଁ ହେଇଛେ, ସବୁଦିନର୍ ବାଗିର୍ ସେ ଜଙ୍ଗଲକେ କାଠ କାଟି ଯାଇଛେ। ଆର୍ ହେ ଯେନ୍ ମହାନଦ ଖଣି, ଗୁଟେ ଗଛେ ଚଢ଼ିକରି ଗଛ୍ କାଟୁଛେ ଆରୁ ତାର୍ କୁଢ଼େରଟା ପାନି ପଡ଼ିଗଲା। ତ ତାର୍ ନେ ତ ଗୁଟେ ନ କୁଢ଼େର ଥିଲା। ମହାନଦୀ ଖଣି ଠିଆ ହେଇକରି ସେ ବହୁତଟେ କାନ୍ଦଲା, ବଏଲା, ଇ ଗୁଟେ ନ କୁଢ଼େର କେନ୍ତା କରମି, ଇଥି ମୋର୍ ପେଟ୍ ପୋଷସି ମୁଇଁ କାଠ ବିକିକରି, କାଠ ନି କାଟଲେ କେନ୍ତା କରି ଚଲମି ବଏଲା। ଇଟା ଦେଖିକରି ମହାନଦୀ ଥି ଯେନ୍ ଗୁଟେ ଦେବୀ ଥିଲେ, ଆଗରୁ ତ ଜାନିଛ, ଆମର୍ ମହାନଦୀ ଖଣି ସମଲେଇ ମା ବି ଅଛନ୍, ମନ୍ଦିର ଯେନ୍ ଅଛେ ସମ୍ବଲପୁରେ। ତ ସେ ଯେନ୍ ନଦୀ ଥି ଯେନ୍ ମହାନଦୀର୍ ଦେବୀ ବାହାରିଲେ, ଆର୍ ବଏଲେ, କାଁ ହେଲା ଯେ ତୁଇ କାନ୍ଦୁଛୁ, କାଣା ତୋର୍ ଅସୁବିଧା ହେଲା? ବଏଲା ବେଲକେ ସେ କାଠକାଟୁ ବଏଲା, ମୋର୍ ପାଖେ ଗୁଟେ ନ କୁଢ଼େର୍ ଥିଲା, ଆର୍ ସେଟା ଇ ନଦୀ ଥି ପଡ଼ିଗଲା। ତ କେନ୍ତା କରି ମୁଇଁ ମୋର୍ କାଠ ଆର୍ କାଟମି, ବିକମି, ଆର୍ ମୋର୍ କୁଟୁମ୍ ଚଲାମି ବଏଲା। ତ ଦେବୀ ବଏଲେ, ତୁଇ ଚିନ୍ତା ନି କର୍, ମୁଇଁ ଇ ନଦୀଥୁ ତୋର୍ କୁଢ଼େର୍ ଆନି ଦଉଛେଁ। ଆର୍ ପାନି ବୁଡ଼ଲେ, ଆର୍ ଗୁଟେ ସୁନାର୍ କୁଢ଼େର୍ ଧରିକରି ବାହାରଲେ। ଆର୍ ବଏଲେ, ଇଟା ତୋର୍ କୁଢ଼େର୍ ଆଏ କାଏଁ? ସେ କାଠକାଟୁ କାଁ ବଏଲା ଜାନିଛ ପିଲେ? ବଏଲା, ନାଇଁ ଗୋ ଦେବୀ ମା, ଇଟା ତ ମୋର୍ କୁଢ଼େର୍ ନାଇଁ ସେ। ଫେର୍ ଘାଏ ସେ ଦେବୀ ମା ପାନିକେ ପଶଲେ। ଆରୁ ଫେର୍ ଗୁଟେ ରୂପାର୍ କୁଢ଼େର୍ ଧରିକରି ଉପରକେ ଆଏଲେ। ଆର୍ ଫେର୍ ସେ କାଠକାଟୁକେ ପଚରାଲେ, ଇଟା ତୁମର୍ କୁଢ଼େର୍ ଆଏ କାଏଁ? ନାଇଁ ଗୋ ଦେବୀ ମା, ଇଟା ତ ମୋର୍ କୁଢ଼େର୍ ନାଇଁ ସେ। ମୁଇଁ କାହିଁ ପାଏମି ସୁନା ଆର୍ ରୂପାର୍ କୁଢ଼େର୍? ମୋର୍ କୁଢ଼େର୍ ତ ଲୁହାର୍ଟା ଏ। ଫେର୍ ଦେବୀ ମା ପାଏନ୍ ଭିତରକେ ଗଲେ। ଆରୁ ଲୁହାର୍ କୁଢ଼େର୍କେ ଧରିକରି ବାହାରି କରି ଆଏଲେ। ଆର୍ ସେ କାଠକାଟୁକେ ଦେଖାଲେ, ଇଟା ତୋର୍ କୁଢ଼େର୍ ଆଏ? ସେ କାଠକାଟୁ ସାଙ୍ଗେ ସାଙ୍ଗେ ବଏଲା, ହଁ ଗୋ ଦେବୀ ମା, ଇଟା ହିଁ ମୋର୍ କୁଢ଼େର୍ ଆଏ ବଏଲା। ଦେବୀ ମା ବହୁତ ଖୁସ୍ ହେଇଗଲେ। ଆର୍ ବଏଲେ, କାଠକାଟୁ ଯେନ୍ ଇମାନଦାରକେ ଦେଖିକରି, ଇମାନଦାରୀ, ସଚ୍ଚୋଟ, ସଚାପନ୍ ଯେନ୍ ବୋଲସୁଁ ଆମେ, ବଏଲେ, ତୋର୍ ସଚାପନ୍ ଥି ମୁଇଁ ବହୁତ ଖୁସ୍ ହେଇଗଲି। ଆର୍ ତୋତେ ଇ ତିନ୍ହି କୁଢ଼େର୍ ଦଉଛେଁ, ତୁଇ ତିନ୍ହି କୁଢ଼େର୍ ନେ। ସେ କାଠକାଟୁ ଦେବୀ ମାକେ ଗୁଟେ ମୁଡ଼ିଆ ମାରଲା, ଆର୍ ସେ ତିନ୍ହି କୁଢ଼େର୍ ଧରିକରି ଗାଁକେ ଫେରଲା। ତ ଇ କଥାଟା ଗାଁ ଯାକର୍ ସଭେ ଶୁନି ପାଏଲେ, ସଭେ ଜାନିଗଲେ। ତ ସେ ତାର୍ ଘର୍ ପାଖେ ଆର୍ ଗୁଟେ ଲୋକ୍ ରହୁଥିଲା, ସେ ବଏଲା, ଆଏଁ, ଏନ୍ତା କଥା ବଏଲା। ଆରୁ ସେ ତାର୍ ଆର ଦିନ ଯେନ୍ ସେ ମହାନଦୀ ଖણକେ ଯାଇକରି ତାର୍ କୁଢ଼େର୍ ଧରିକରି ଗଲା ଆର୍ କାଠ କାଟୁଛେ। ଆର୍ ଜାନି ଜାନିକରି ପାନି ନ ପକେଇଦେଲା ତାର୍ କୁଢ଼େର୍କେ। ଯେନ୍ତା ପାନି ପଡ଼ିଗଲା, ଆର୍ ମୋର୍ କୁଢ଼େର୍ ପଡ଼ିଗଲା, କେନ୍ତା କରମି ବୋଲିକରି କାନ୍ଦୁଛେ କେନ ନଏଦ୍ ଖଣି ଥି। ଦେବୀ ମା ଫେର୍ ବାହାରଲେ ଆର୍ ବଏଲେ, କାଁ ହେଲା ଯେ କାନ୍ଦୁଛୁ? ବଏଲା, ମୋର୍ କୁଢ଼େର୍ ପରେ ଇନ ପଡ଼ିଗଲା ପାନି, ମୁଇଁ କେନ୍ତା କରମି? ଗଛ୍ କେନ୍ତା କରି କାଟମି? କାଠ ନି କାଟଲେ, ନି ବିକଲେ ମୁଇଁ କେନ୍ତା କରି ଚଲମି ବୋଲିକରି କାନ୍ଦଲା। ଦେବୀ ମା ବଏଲେ, ଠିକ୍ ଅଛେ, ମୁଇଁ ତୋତେ ଇ ନଦ୍ ଭିତରୁ ତୋର୍ କୁଢ଼େର୍ ଆନି ଦଉଛେଁ ବଏଲେ। ଆର୍ ପାନି ବୁଡ଼ଲେ, ଆର୍ ବୁଡ଼ିକରି ଫେର୍ ସେନ୍ତା ସୁନାର୍ କୁଢ଼େର୍ ଧରିକରି ଭଟାକେ ବାହାରଲେ। ଆର୍ ସେତାକେ ପଚରାଲେ, ଇଟା ତୋର୍ କୁଢ଼େର୍ ଆଏ କେଁ? ଏତେ ଲୁଭିଟା ଗୁଟେ। ବଏଲା, ହଁ, ହଁ, ଇଟା ତ, ଇଟା ମୋର୍ କୁଢ଼େର୍ ବଏଲା। ଦେବୀ ମା ତ ଜାନିଗଲେ। ବଏଲେ, କାଁ ବୋଲିଥିବେ ପିଲେ? ବଏଲେ, ତୁଇ ଗୁଟେ ବେଇମାନ ଲୋକଟେ ଆଏ। ଇଟା ତୋର୍ କୁଢ଼େର୍ ନାଇଁ ସେ। ଆର୍ ତୋତେ ଯା, କିଛି ବି ନାଇଁ ମିଲେ, ତୋର୍ ଲୁହାର୍ କୁଢ଼େର୍ ବି ନାଇଁ ମିଲେ। ଆରୁ ବଏଲେ ଆର୍ ଫେର୍ ପାଏନ୍ ଭିତରକେ ପଲେଇ ଗଲେ। ସେ ଯେନ୍ ଲୋକ୍, ଲୁଭି ଲୋକ୍, ଆର୍ କାଁ କରସି? ମୁହଁ ଶୁଖେଇ କରି ଫିରି ଆଏଲା ତାର୍ ଗାଁକେ। ଯେନ୍ ତାର୍ କୁଢ଼େର୍ ଥିଲା, ସେଟା ବି ଆର୍ ତାର୍ ନି ମିଲଲା ଆରୁ। ତ ପିଲେ, ଆଜିରର୍ କଥାନି ମୋର୍ ଇନ ସରିଗଲା। ତ ଇ କଥାନି ତ କାଣା ଶିଖଲା ପିଲେ? ସବୁବେଲେ ସତ୍ କହେବାର୍ କଥା ଆର୍ ଇମାନଦାର ରହେବାର୍ କଥା, ଲୋଭ୍ ନି କରବାର୍ କଥା। ଯେନ୍ଟା ନିଜର୍ ଜିନିଷ୍, ନିଜର୍ ଜିନିଷ୍ ଆଏ। ସତ୍ କି ନି? ଆର୍ ଇହେଦେର୍ ଯେନ୍ ସମିଆରେ ବଏଲେ ଇ ଯେନ୍ କରୋନା ମହାମାରୀ ଚାଲିଛେ, ଆମେ ଯେନ୍ ଭାବୁଛୁଁ ଯେ ଇଟା କରୋନା ମହାମାରୀ ପଲେଇ ଗଲାନ ବୋଲିକରି, କାଁ କରି ଅନଲକ୍ ହେଇଗଲା, ଯେନ୍ ଆମର୍ ଲକଡାଉନ ହଉଥିଲା, ହେଟା ଖୁଲିଗଲା, ଜୀବନ ଜୀବିକା ସାଙ୍ଗେ ଇହାଦେ ଆମର୍ ଚାଲଲାନ ବି ଆଏ। ତ ସଭେ ଭାବୁଛନ୍ ଇଟା ପଲେଇ ଗଲାନ ବୋଲିକରି, କିନ୍ତୁ ନାଇଁ ପଲେଇ। ଯେତେବେଲେ ତକ୍ ଆମର୍ ରାଜ୍ୟ ଥି, ଆମର୍ ଜିଲ୍ଲା ଥି ଗୁଟେ ବି ରୋଗୀ ଥିବା, ଇ କରୋନା ମହାମାରୀ ନାଇଁ ଯାଏ। ହେଥିର୍ ଲାଗି ଆମକୁ ଇ ସଟଡାଉନ ନିୟମକେ ମାନବାକେ ପଡ଼ବା ଆର୍ ଘରେ ରହେବାର୍କେ ପଡ଼ବା। ଖାଲି ଶନିବାର ରବିବାର ସଟଡାଉନ ଦିନ ନାଇଁ, ସବୁଦିନ ଯେତେବେଲେ ତକ୍ ସରକାର ଆମକୁ ନାଇଁ କହି ଯେ ଆମର୍ ରାଜ୍ୟ କରୋନା ମୁକ୍ତ ରାଜ୍ୟ ହେଇଗଲା ବୋଲିକରି, ବଏଲେ କାଣା କର୍ମା କି? ଘରେ ରହେମା, ସୁରକ୍ଷିତ ରହେମା। ଦରକାର ପଡ଼ଲେ ଭଟାକେ ଗଲେ ମାସ୍କ ପିନ୍ଧମା, ମାସ୍କ ନି ଥିଲେ ରୁମାଲ କି କରିଆ ପିନ୍ଧମା। ଆରୁ ସାବୁନ ଥି 20 ସେକେଣ୍ଡ, ଯଦି ଘରକେ ଆଏଲା ଫେର୍ ବାହାରୁ ବି ହାତ୍ ଧୁଇମା, ଆର୍ ଯେତେ ଥର ପାରମା, ସାବୁନ ହଉ, ସର୍ଫ ହଉ, ହାତକେ 20 ସେକେଣ୍ଡ ତକ୍ ଧୁଇମା। ବୁଝି ହଉଛେ କି ନାଇଁ? ଆଉ କାଣା ଗୁଟେ କହିଥିଲି କି? SMS ଯେନ୍ କହିଥିଲି, ସାମାଜିକ ଦୂରତା, ଭଟାକେ ଯଦି ଯିମା, ବାହାରକେ ଗଲେ 2 ମିଟର ଦୁରିଆଥୁ ରହେମା। ଠିକ୍ ଅଛେ? ରହୁଛେଁ, କାଲକେ ଫେର୍ ଗୁଟେ କଥାନି କହେମି। ଜୁହାର।